ଜୁହାର ଦୋସ୍ତୋ। ଜୁହାର। ଆପଣମାନଙ୍କୁ ମୋର୍ ଚ୍ୟାନେଲ୍‌କେ ସ୍ୱାଗତ କରୁଛେଁ। ଆଜି ଆମେ ବନାମା ଦହି ଆମିଲ୍। ଦହି ଆମିଲ୍। ଦହି ଆମିଲ୍ ଲାଗି ଯେନ୍ଥିର୍ ଲାଗି ଦରକାର ନେଇଛେଁ ମାଖନ୍, ବାଇଗନ୍, ଭେଣ୍ଡି, ମୂଲା, କଡି, ପାତଲଘଣ୍ଟା, ତେତେଲ୍ ଆଉ ଧନିଆ ପତର୍। ଧନିଆ ପତର୍। ତାପରେ ନେଇଛେଁ ଦହି ଆଉ ବେସନ୍। ସବୁକେ ଗୁଲେଇକରି ରଖିଦେଇଛେଁ। ଯାଉଁ ନିଆଁ ଜାଲ୍ମା ଆଉ ଚୁଲ୍ହି ବନାମା। ନିଆଁ ଜଲିଗଲା। ଦହି ଆମିଲ୍‌କେ ଚୁଲ୍ହି ରାନ୍ଧମା। ପାଏନ୍ ବସାଲିନ, ପାଏନ୍ ତତାମା, ତାପରେ ପରିବା ମାନେ ସବୁ ଦେମା। ତାପରେ ଆମେ ଇନ ଦେଇଦେମା ନୁନ୍, ହଲ୍ଦି ଆଉ ତାପରେ ଖାପିଦେମା। ଚୁଲ୍ହି ରାନ୍ଧବାର୍‌ଟା ଯେନ୍ ଟେଷ୍ଟ। ତାପରେ ପନିପରିବା ପକେଇଦେମା। ପାଏନ୍ ଫୁଟିଗଲାନ, ତା ପନିପରିବା ପକେଇଦେମା। ସବୁ ପରିବା ପକେଇଦେମା। ପନିପରିବା ପକେଇ ସାରଲେ ତାପରେ ଖାପିଦେମା। ଚୁଲ୍ହି ତୁନ୍ ଶାଗ୍ ରାନ୍ଧଲେ ଯେନ୍ ଟେଷ୍ଟ ଲାଗ୍ସି, ଯେନ୍ ସ୍ୱାଦ ଲାଗ୍ସି, ଆମେ ଗ୍ୟାସ୍‌ନ ରାନ୍ଧୁଛୁଁ। ଫୁଟିଗଲାନ ପାଏନ୍, ପନିପରିବା ବି ସିଝିଗଲାନ। ତାପରେ ଇନ ପକାମା ଦହି ଆଉ ବେସନ୍। ଇହାଛିନି ଦହି ଆଉ ବେସନ୍‌କେ ଗୁଲେଇକି ତା ପକେଇ ସାରଲେ ତାପରେ ଆମେ ଏଟାକେ ଗୁଲେଇ ଦେମା, ଭଲ୍ କରି ଘାଣ୍ଟି ଦେମା, ନାଇଁ ହେଲେ ତଲି ଲଟକି ଯିବା। ତାପରେ ଗୁଲେଇ ଗୁଲା ସାରଲେ ଫିର୍ ଏଟାକେ ଫୁଟବାର୍‌କେ ଦେମା। ଧୋକା ଦେଇ ଦଉଛେ ଯେନ୍ ନିଆଁ ସବୁ ମୁହଁକେ ପଲେଇ ଆଉଛେ। ତାପରେ ପରଝନା କର୍ମା, ପଞ୍ଚଫୁଟେନ୍, କଞ୍ଚା ମିର୍ଚା, ମେସିଙ୍ଗା ପତର୍ ସବୁ ଦେଇକିରି। ଇନ ମୁଇଁ ରେଡ଼୍ ମିର୍ଚା ଥିପେ ଦେଇଦେଇଛେଁ, କାଁ କରି କଲର୍ ଆସ୍ବା ବୋଲିକରି। ତେଲ୍ ନ ପକେଇଦେବ ଆଉ ପରଝନା ଦେଇଦେବ, ବଡ଼ା ସୁନ୍ଦର୍ ଦିଶ୍‌ସି। ଧନିଆ ପତର୍ ଦେଇଦେମା ତାର୍ ଉପରେ। ତାପରେ ଆମେ ତାହାକେ କଂସାଟାକେ ବାହାର୍ କରି ଆନିକରି ଗାର୍ନିଶ୍ କରିଦେମା ଆଉ ଟେଷ୍ଟ କର୍ମା, ଖାଏମା, ଘରର୍ ସମକୁ ଖୁଆମା, ପରିବାର୍ ଲୋକଙ୍କୁ।